ହ୍ୟାଲୋ ଗାଏସ୍, ଇଟା ଆମେ ସଭେ ନୂଆଖାଇ ଲାଗି କୁଡ଼ିଆ ପତର୍ ତୁଲି ଯାଇଛୁଁ, କାଏଁ ଯେ କି ପଶ୍ଚିମ ଓଡ଼ିଶାର ବଡ଼୍ ପର୍ବ ହଉଛେ ନୂଆଖାଇ ଏ। ହେଥିର୍ଲାଗି ଆମେ ସଭେ ମିଶିକରି ସକାଲୁ ବାହାରନୁ ଇଟା କୁଡ଼ିଆ ପତର୍ ତୁଲି। ଆର୍ କୁଡ଼ିଆ ପତର୍ ଆମକେ ବହୁତ୍ ମଜା ଲାଗ୍ସି, କାଏଁ ଯେ କି ଆମକେ କୁଡ଼ିଆ ପତର୍ ତୁଲି ଗଲେ ଏକା ନୂଆଖାଇ ଏନ୍ତା ଲାଗ୍ସି। ଆର୍ ସବୁ ପିଲା ଆମେ ମିଶିକରି ଯାଏସୁଁ ସକାଲୁ। ଦେଖ, ଇଟା ପିଲାମାନେ ସଭେ ଯାଉଛନ୍, ଜଙ୍ଗଲକେ ଏକା ଯାଏସୁଁ, କାଏଁ କି କୁଡ଼ିଆ ପତର୍ରେ ଏକା ଆମେ ଫାଷ୍ଟ ତାର୍ ମାନେ କୁଣା ଚୁରା ଖାଏସୁଁ, ଯେନ୍ଟା କି ଆମର୍ ସମଲେଇ ମା ଉପରେ, ଭଗବାନଙ୍କ ଉପରେ ଭୋଗ ଲାଗ୍ସି। ଇଟା ଅଜିତା ତାକର୍ ଏମ୍ପି ଧରିକରି ଆଇଛନ୍। ଆର୍ ପଣ୍ଟୁ ବହୁତ୍ ଖୁସ୍ ଅଛେ, କାଏଁ କି ସେ ଗୁଟେ ବି। ଆଉ ଇଟା ଦେଖ, ଆମେ ସବୁ ପିଲାମାନେ ଇଟା ଫଟୋ ହେଇଯାଇସୁଁ। ଆଉ ଇଟା ହଉଛେ ଆମର୍ କୁଡ଼ିଆ ପତର୍, ଯେନ୍ କୁଡ଼ିଆ ପତର୍ରେ ଆମେ ନୂଆ ଖାଇସୁଁ। ଇଟା ଦେଖ, ସଭେ ଆମେ ଜଙ୍ଗଲକେ ବାହାରିଛୁଁ। ସଭେ ତାକର୍ ନିଜର୍ ନିଜର୍ ବେଗ୍ ମାନେ ଧରିକରି ବି ଯାଉଛନ୍। ଆଲୋକ, ସୁଜ୍ଞାନୀ, ଜଗା, ସର୍ବୋଦୟ, ଆର୍ ବି ପିଲାମାନେ ଅଛନ୍। ଇଟା ଯଶୋଦା, ସେ ଗୁଟେ ଆମର୍ ଏସ୍ଏଚ୍ଜିରେ ପୋଲିସ୍ ଅଛନ୍। ସେ ବି ତାକର୍ ନୂଆଖାଇ ଲାଗି ଘରକେ ଆସିକରି ଇଟା ଆମର୍ ସାଙ୍ଗେ ପତର୍ ଯିମି ବଏଲାକେ, ଚାଲ ମୁଇଁ ବି ଯିମି କହି ବାହାରଲେ। ଆରୁ ଇଟା ସର୍ବୋଦୟ ଦା ଦେଖ, ସେ ଆର୍ ଆମର୍ ଦେଖ ବଣ୍ଟୁ ଆଉଛନ୍ ପଛଆଡ଼େ, ଯିଏ କି ମୁଡ଼େ ବୋହିଛନ୍ କୁଡ଼ିଆ ପତର୍କେ। ସୁଜ୍ଞାନୀ, ମୋର୍ ପିଲା ଜିମ୍ ବାଲା, ବହୁତ୍ ଖୁସ୍। ମୋର୍ ପିଲା ଇଟା ଜଗା, ଯଶୋଦା ପଛେ ଆଉଛନ୍, କାଣା କହୁଥିଲେ କିଆନି। ଆର୍ ପଟେ ତ ଦେଖ, ସେ ଆଡ଼େ ପୁରା ପଛଆଡ଼େ ଅଛି ଆଲୋକ, ଆମର୍ ଯିଏ କି କହଲି କସିରେ ସିଙ୍ଗିଂ କରୁଛନ୍। ଯିବେ ତାଙ୍କ ୟୁଟ୍ୟୁବ୍ ଚ୍ୟାନେଲ୍କେ ଶୁଣିବେ, ବହୁତ୍ ଭଲ୍ ସିଙ୍ଗର୍ଟେ। ଆଉ ଇଟା ଆମେ ସଭେ ପତର୍ ତୁଲି ଯାଉଛୁଁ। ଦେଖ, ସଭେ ନିଜର୍ ନିଜର୍ ବେଗ୍ ମାନେ ଧରିଛନ୍। ଆଉ ଆମକେ ପଶ୍ଚିମ ଓଡ଼ିଶାର ବଡ଼୍ ତିହାର ଯେନ୍ଟା କି ନୂଆଖାଇ, ଆମେ ବହୁତ୍ ଧୁମଧାମରେ ପାଳନ କରସୁଁ ଆର୍ ଆମକେ ସଭେ ମିଶିକରି ରହେସୁଁ, ଭଲ୍ ଲାଗ୍ସି। ଦେଖ, ଇଟା ସବୁ କୁଡ଼ିଆ ପତର୍ ତୁଲୁଛନ୍, ବହୁତ୍ ଜଙ୍ଗଲ ବନ୍ଧୁ ବହୁତ୍ ଜୋସ୍ରେ ଅଛେ ଭଳିଆ ଲାଗୁଛେ। ଆରେ ଅଜିତ, ଆର୍ ଦେଖ ମୋର୍ ପିଲା ଜିମ୍ ବାଲା ବି କୁଡ଼ିଆ ପତର୍ ବି ଦେଖଉଛେ, ବହୁତ୍ ଖୁସ୍ ଅଛେ, ଯେହେତୁ ଆଜି ଆମେ ସଭେ ମିଲିମିଶି କରି ଜଙ୍ଗଲକେ ବୁଲି ଯାଇଛୁଁ। ଆର୍ ଅଜୟ ନାଗ ବହୁତ୍ ତାକର୍ ସିଙ୍ଗିଂରେ ବହୁତ୍ ଟ୍ୟାଲେଣ୍ଟ ଅଛେ। ଆର୍ ଦେଖ, ଆମେ ଉପରେ ଥିଲା ତ ହେଥିଲାଗି ମୋର୍ ପିଲା ଇଟା ସୁଜ୍ଞାନୀ ଗଛ୍ ଚଢୁଥିଲା, ହେଲେ କାଏଁ କମା ଦେଖ, ଗଛ୍ ଭାଙ୍ଗିଗଲା। ଆର୍ ଉଦିତ୍ ତାର୍ ମୁଡ଼େ ପଡଲା, କେନ୍ତା କରି ମୁଡ଼୍ ନି ଫାଡ଼ଲା ଯେ ବଡ଼୍ କଥା। ଇଟା ଜଗା ବହୁତ୍ ହସୁଛେ ମୁଡ଼େ ପଡିଗଲା ବୋଲିକରି। ଆର୍ ବଣ୍ଟୁ ପହେଲା ଇଟା କୁଡ଼ିଆ ପତର୍ ତୁଲୁଛେ, ସଭେ ଇଟା ଦେଖ କୁଡ଼ିଆ ପତର୍ ତୁଲୁଛୁଁ। ଇଟା ତୁଲି ସାରନୁ ନା ସଭେ ଘରକେ ଆସୁଛୁଁ। ଆର୍ ଦେଖ, ସଭେ ଗୁଟେ ଗୁଟେ କରି, ଗୁଟେ ଗୁଟେ କରି, ଗୁଟେ ଗୁଟେ କରି ସଭେ ବାହାରୁଛନ୍। ଆରୁ ବି ଆମର୍ ପିଲାମାନେ ବି ଅଛନ୍ ତାଲି, ହେଲେ ସେମାନେ ଅଲଗା ଆଡ଼େ ଅଛନ୍, ଯେନ୍ଟା କି ଭିଡ଼ିଓରେ ନି ଦିଶବାର୍। ମାଲୁ କାକା, ଅଜିତ୍ ଦା, ମୋର୍ ଭଞ୍ଜା ଜିତୁ, ଆର୍ ଆମର୍ ଯେନ୍ ଜାନେ ମାନେ ଷ୍ଟାର୍ ଅଜୟ ଆଉ ମଣ୍ଟୁ, ସେମାନେ ସେଆଡ଼େ ଅଛନ୍, ତାକର୍ ଟିକେ ଅଲଗା ଚାଲିଛେ ତ। ଏଇଟା ଦେଖ, ଆମେ ସଭେ ତୁଲି ସାରନୁ ଆର୍ ଘରକେ ଯାଉଛୁଁ ନ। ଏଇଟା ଦେଖ, ଦେଖ କେନ୍ତା ଜଙ୍ଗଲ ଜଙ୍ଗଲ ଆମେ ବୁଲୁଛୁଁ ଯେ ବହୁତ୍ ଭଲ୍ ଲାଗ୍ସି। ଆର୍ ଇଥିରର୍ ଲାଗି ଏକା ଆମେ ନୂଆଖାଇ ପର୍ବ ଆମକେ ମିଲିମିଶି କରି ପର୍ବ। ଦେଖ, ଏଇଟା କପା ଭାରି ସଭେ ଯେନ୍ ଜଙ୍ଗଲ ତେ ସଭେ ମୁଡ଼େ ମୁଡ଼େ ବୁହି କରି ଯାଉଛନ୍। ଦେଖ, ଏଇଟା ସଭେ ଯେନ୍ ପିଲାମାନକୁ ମୁଇଁ ଆଉ ନାଁ ଧରୁଥିନି, ସଭେ କେନ୍ତା ଅଛନ୍। ଦେଖ, ଏଇଟା ଗାଡ଼ିରେ ଯାଉଛନ୍। ଆକାଶ ସ୍ପୋର୍ଟସରେ ବି ଗୁଟେ ଦୁକାନଟେ ଅଛେ, ଯିବେ ସେନେ ଭଲ୍ ଭଲ୍ ଡ୍ରେସ୍ ପତର୍ ମାନେ ବି ମିଲସି। ଦେଖ, ଦେଖ, ତାର୍ ପଲସର୍ ଦେଖ, ପଲସର୍। ଆରେ ଦେଖୁଛେ, ମୁଇଁ ଭିଡ଼ିଓ କଲା ବେଲେ ମତେ ଡିଷ୍ଟର୍ବ କରୁଛେ ଯେ। ଆରେ, ଆର୍ ବାକି ପିଲାମାନେ,